ହ୍ୟାଲୋ ଫ୍ରେଣ୍ଡସ୍, ଏଇଟା କାଣା ବହୁତ ଦିନୁ ଭିଡ଼ିଓ ବନଉଛେଁ, କାଣା କି ବ୍ରେକ୍ ହେଇଯାଇଥିଲା, ନାଇଁ ବନଉଥାଇ। ଆଉ ହେନ୍ତା ବି ସେ କଲିଂ ଯେନ୍ କରୁଥିଲି ନା, ଜିଓରେ, ସେଟା ସେଥିର୍ଲାଗି ବି ଟିକେ ବିଜି ରହିଯାଉଥିଲି, ସେଥିର୍ଲାଗି ନାଇଁ ବନଉଥାଏ ନା। ବୋଇଲେ ଇହାଦେ କିନି ମୁଇଁ ପୁରା ଟୋଟାଲି ଛାଡ଼ିଦେଲି ନ ଜିଓରେ, ଆଉ କଲିଂ ନାଇଁ କରବାର୍। ବୋଇଲେ ସେଥିର୍ଲାଗି ଏଇଟା ଭିଡ଼ିଓ ବନଉଛେଁ। ଆଉ ଏଇଟା ହଉଛେ ଆଜିଟାର୍ ଭିଡ଼ିଓ ଏକା, ଯେନ୍ଟାକି କାଲି ତ ଥିଲା ସାବିତ୍ରୀ ବ୍ରତ, ଆଉ ଆଜି ଅଛି ଯେନ୍ଟାକି ଯମରାଜାକେ ଆଜିକା ଯେନ୍ ପେନ୍ ଛଡ଼ାସନ୍ ନା, ଯେନ୍ଟାକି ଝୁରି ରାନ୍ଧି କରି, ତ ଆଜିକା ସେଇଟା। ତ ମୋର୍ ମା ଯାଇଛେ ଏଇଟା ବଜାର୍, ତ ମତେ ଏଇଟା ରାନ୍ଧିଥିବୁ କହେଲା। ଏଇଟା ମୁଇଁ ପେନ୍ ନେଇ ଆସିଛେଁ। ଏଇଟା ସକାଲର 8:30 ଭିତରର ଟାଇମ୍ର ଭିଡ଼ିଓଟା ଏ। ତ ଏଇଟା ମୁଇଁ ପେନ୍ ଆନି ଆସିଥିଲି। ଏଇଟା ହଉଛି ଆମର୍ ସାମ୍ନାର ଯେନ୍ ନଲ୍ ଅଛି ସ୍କୁଲର, ଏନ୍କେ ଆସିଥିଲି। ଆଉ ଏଇଟା ହଉଛି ମେନ୍ ରୋଡ୍, ଯେନ୍ଟା କି ଯାଏସନ୍ କୋରାପୁଟ, ନବରଙ୍ଗପୁର ସାଇଡ୍। ଏଇଟା ହଉଛି ମେନ୍ ରୋଡ୍ ଏ, ଯେନ୍ଟା କି ମେନ୍ ରୋଡ୍ରେ ହିଁ ଆମର୍ ଘରଟା ଅଛି। ଆପଣମାନେ କିଏ କିଏ ବି ଜାନି ବି ଥିବେ ଏଇଟା। ଆଉ ଏଇଟା ମୁଇଁ ପେନ୍ ନେଇକିରି ଆସ୍ଲି। ଏଇଟା ହଉଛେ ଦେଖ, ଆମର ବାହାରର, ଯେନ୍ଟା କି ଘର୍ ବାହାରର ସାମ୍ନାରେ ଏଇଟା। ତ ମୁଇଁ ଇଟା ହେଲା ଇଣ୍ଡକ୍ସନ୍ରେ ସେ ଚନା, ଯେନ୍ଟା କି ନାକ୍ ଚନା କହେସୁଁ ଆମେ, ନାକ୍ ଚନା ସିଝେଇ ଦେଇଛେଁ। ଆଉ ଏଇଟା ତାର୍ ପାଏନ୍ ନିଛିରି ଦଉଛେଁ, କାଣା ଏଇଟା ସିଝି ସାରଲାନ ଅଲରେଡ଼ି, ରାତିରୁ ବୁତରାଇଥିଲା କିନି। ଏବେ ଯାଉଛେଁ ଚାଉଲ୍ ପକାମି। ଏଇଟା କେନ୍ ସାଇଡ଼୍ କାଣା କହେସନ୍ ଯେ, ଏଇଟା ଆମର କଲାହାଣ୍ଡିରେ କହେସନ୍, ସୋଲା କହେସନ୍। ବେଲେ ଆମର ବରଗଡ଼ରେ ତ ହେନ୍ତା କିଛି ନାଇଁ ଚଲେ, ଯେନ୍ଟା କି କହେସନ୍, ମାନ୍ କହେସନ୍, ତାମ୍ବି କହେସନ୍। ତ ଇନୁ ଆମେ କହେସୁଁ ସୋଲା, ଅଡ଼ା, ଗିଦା, ଏନ୍ତା କହେସୁଁ କଲାହାଣ୍ଡିନୁ। ତ ଏଇଟା ମୋର୍ ମା ଏକ୍ସଟ୍ରା ଚାଉଲ୍ ଦେଇଛେ, ଏଇଟା ଅରୁଆ ଚାଉଲ୍, ଯେନ୍ଟା କି ଆଜି ରନ୍ଧା ହେବା। ତ ମୋର୍ ମା କହିଛେ ତିନ୍ ସୋଲା ପକାବାର୍ ଲାଗି। ତ ଏଇଟା ମୁଇଁ କାଢ଼ି ନଉଛେଁ ତିନ୍ ସୋଲା ପକାବାର୍ ଲାଗି। ତ ଆପଣମାନେ କେନ୍ ମାନେ କଲାହାଣ୍ଡିରୁ ଆନ୍ ଯେ ମତେ ଟିକେ ପ୍ଲିଜ୍ ଜଣାବେ ହେଲା। ଇଆଡ଼େ ଭାତ୍ ବି ହଉଥିବା, ଆଉ ମୁଇଁ ଇଆଡ଼େ ଦାଏଲ୍ ବି ପକେଇଦେମି, ଯେନ୍ଟା କି ମୁଗ୍ ଦାଏଲ୍ ଏଟା ଭଜା ହେଇକି ରଖା ହେଇଛେ। ତ ଇନୁ ମୁଇଁ ମୁଗ୍ ଦାଏଲ୍ ପକେଇଦେମି, ଆଜି ମୁଗ୍ ଦାଏଲ୍ ହିଁ ରାନ୍ଧସୁଁ। ତ ଆମର୍ ଇ ବରଗଡ଼ ସାଇଡ଼୍ରେ କାଣା କି ହେନ୍ତା କିଛି ତ ନାଇଁ କରନ୍, ବାକି କରବାର୍ ଲୋକମାନେ କରୁଥିବେ, ବଟ୍ ହେନୁ ହେନ୍ତା କିଛି ନାଇଁ କରନ୍। ବଟ୍ କଲାହାଣ୍ଡିରେ ପାଏନ୍ଟା ଛଡ଼ାସନ୍, ଆଉ ମାନେ ଆଜି ଯେନ୍ଟା କି ପାଏନ୍ ଛଡ଼େଇ କରି ହିଁ ଖାଇବାର୍ ପଡ଼୍ସି। ମାନେ କାଲି ଦିନଟା ତ ମାନେ କିଛି ନାଇଁ ଖାନ୍, ଖାଲି ଫଲ୍ ମୂଲ୍ ଯାହା ଖାଇବାର୍ ଥିସି। ତ ଇନୁ ମୁଇଁ ଦାଏଲ୍ ବି ଧୁଇ ଧୁଆ ନଉଛେଁ। ଆଉ ଇଟା ବି ଯେ, ବରଗଡ଼ରୁ କିଏ କିଏ ଯଦି ଭିଡ଼ିଓ ଦେଖୁଛନ୍ ବେଲେ ବି କହେବେ, କାରଣ ମୁଇଁ ତ ନାଇଁ ଜାନି କିଏ କିଏ ବରଗଡ଼ରୁ ବି ଅଛନ୍ ବେଲେ। ଇଟା ବାବୁ ବି ଆସିଗଲା ଆଉ ଝରକା ଆଡ଼େ ଦେଖିକରି ମତେ ହସୁଛେ। ଇଟା ବାବୁ ଆଉ ମୋର୍ ହଜବେଣ୍ଡ ଆଉ ମୋର୍ ମା କରି ଇଟା ବଜାର୍ ଯାଇଥିଲେ, ଯେନ୍ଟା କି ମୋର୍ ମା ଇଟା ଶାଗ୍ ଇନ ଶାଗ୍ ଆଣିଛେ ଖାଲି। ବେଲେ ଶାଗ୍ ବେଲେ ମୋର୍ ମା ଆଉ ମୋର୍ ବେଶୀ ଫେଭରେଟ୍, ଯେନ୍ଟା କି ମୋର୍ ମା ମୂଲା ଆଣିଛେ, ଆଉ ଫେର୍ ଆଣିଛେ ମାଖନ୍ ଆଣିଛେ, ଆଉ ଇଟା ଖଡ଼ା। ଦେଖ ବାବୁ। क्या? ଆଇସ୍କ୍ରିମ୍ ଖା ଲୋ ଟିକେ ମମ୍ମି, ପିଜା। ଏଟା ମୁଇଁ ଦାଏଲ୍କେ ଇଣ୍ଡକ୍ସନ୍ରେ ହିଁ ବସେଇ ନେଇଛେଁ। ଆଉ ଇଆଡ଼େ ଯେ ମୋର୍ ମା ଏଟା ଶାଗ୍ କାଟୁଛେ। ମାନେ ଏଟା ଆମର୍ ଆଡ଼େ କହେସୁଁ କୁମଡ଼ା ଡାଲ୍, ଆଉ ଏଇଟା ହଉଛି ମୂଲା, ଆଉ ଯେନ୍ଟା କି ଖଡ଼ା। ଖଡ଼ା ପତର୍ ତ ନାଇଁ ରାନ୍ଧୁ, ଖଡ଼ା ଖାଲି ଖଟା କରବାର୍ ଲାଗି ଏଇଟା ଆମେ କାଟି ନେଇଛେଁ। ମଝିରେ ଭିଡ଼ିଓ ଆଉ ନାଇଁ ଦେଇନା। ଏଇଟା ଦେଖ, ଖାନା ବି ରେଡ଼ି ହେଇଗଲା। ଏଇଟା ସବୁ ମୋର୍ ମା ବନାଲା, ମୁଇଁ ଖାଲି ଦାଏଲ୍ ଆଉ ଭାତ୍ ରାନ୍ଧି ଦେଇଥିଲି। ଆଉ ଏଇଟା ମୂଲା, ଆଉ ମାଖନ୍, ଦାଏଲ୍, ଖଟା, ଆଲୁ ଭେଣ୍ଡି ଭଜା, ଆଉ ଯେନ୍ଟା କି ମେନ୍ ହେଲା ଝୁରି, ଏଇଟା ରନ୍ଧା ହେଇଛେ, ଆଉ ଏଇଟା ଭଜା ବି ହେଇଛେ ବାପାର୍ ଲାଗି, ଖାଇବାର୍ ଲାଗି। ଆଉ ଏଇଟା ଦେଖ ଇଭିନିଂ ଟାଇମ୍, ଯେନ୍ଟା କି ଆମର୍ ଆଡ଼େ ହଉଛେ ବର୍ଷା କଳାହାଣ୍ଡିନୁ। ତ ଆପଣମାନେ କେନ୍ କେନ୍ନୁ ଭିଡ଼ିଓ ଦେଖୁଛନ୍ ମୋର୍ ଭିଡ଼ିଓ, ପ୍ଲିଜ୍ ଯଦି ଭଲ୍ ଲାଗ୍ସି ବେଲେ ଲାଇକ୍, ସବସ୍କ୍ରାଇବ୍, ମାନେ ଯେନ୍ଟା କି ହଉଛେ କି ସପୋର୍ଟ ଏକା କରବେ। ଆଉ କେନ୍ କେନ୍ ସାଇଡ୍ ନୁ ବର୍ଷା ହଉଛେ ଇହାଦେ, ମତେ ଟିକେ ଜଣାବେ। ଆମର୍ ସାଇଡ୍ ନୁ ତ ଏଇଟା ବର୍ଷୁଛେ ଏଇଟା। ଏଇଟା ଜଷ୍ଟ ଏଇଟା 5, 5:30ର ଭିଡ଼ିଓଟା ଏ। ଆଉ ଅପଲୋଡ଼ ଲାଗି ଟିକେ ଲେଟ୍ ହେଇଯିବା। ବାକି ଭିଡ଼ିଓ ଏଡ଼ିଟିଂ କରବାର୍ ଲାଗି ମୁଇଁ ଆଗରୁ ବି କହିଛେଁ ଆପଣମାନଙ୍କୁ, ବହୁତ ଏଇଟା ଲାଗ୍ସି, ଟାଇମ୍ ଲାଗ୍ସି ଆଉ ବହୁତ ମେହନତ ବି ଲାଗୁଛେ। ତ ଆପଣମାନେ ପ୍ଲିଜ୍ ଯଦି ଭଲ୍ ଲାଗୁଛେ ବୋଲେ ଲାଇକ୍, ସେୟାର, ସବସ୍କ୍ରାଇବ୍ ଟିକେ କରବେ। Thank you.